Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ଶୁକ୍ରବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଶୁକ୍ରବାର ଦିନରେ ପୁରା ଦିନରେ ମୁଇଁ କାଣା କରୁଛେଁ କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସକାଲୁ ଉଠିକରି ଝାଡୁ ପୋଛା ବର୍ତନ ବନେଇ କରି ସବୁ ସାରି କରି କହୁନ୍ ତ ଏଛନିକା ଗାଧି ସାରିଲି ନ, ଗାଧି ସାରି କରି ମାନେ ତାହାକର୍ ଲାଗି ତ ଚକେଲ ବନେଇ ଦେଇଥିଲି କହୁନ୍ ତ, ଆଉ ଏଛନିକା ମୁଇଁ ଗାଧି ସାରିଲି ନ। ତ ଏଛନିକା ମୁଇଁ ଗାଧି ସାରିଲି, ଟିକେ ର କଥା ହଉଛେଁ। ତ ଫ୍ରେଣ୍ଡସ୍, ଗାଧି ସାରି କରି ଏଛନିକା ମୁଇଁ ଯାଉଛେଁ ନାସ୍ତା କରମି କହୁନ୍ ତ। ଚକେଲ ପିଠା ଆଉ ଚାହା ଆଜକା ବନେଇଛେଁ, ଆଉ କିନି ଭାତ ବି ବସେଇ ଦେଲି ନ, ଦେଖି ପାରୁଥିବେ। ଆମର ଆଡେ ପାଗ କେନ୍ତା କରୁଛେ ଜାନିଛନ୍? ବର୍ଷା ହଉଛେ ଏଛନିକା, ପୁରା ବହୁତ ଅଧା ଘଣ୍ଟା ଉପରେ ହେଇଗଲାନ, ଅନ୍ଧାର କଲା ଆଉ କିନି ଏଛନିକା ବର୍ଷା ହଉଛେ। ତ ମୁଇଁ ଆଲୁ ଅଣ୍ଡା ଝୋଲ କରିଦେମି, ଆଉ ବାଇଗଣ ଅଛି ଭଜା କରମି, ମାଖନ ହେଲେ ଅଛେ ଯେ, ଦେଖୁଁ କାଣା ରାନ୍ଧମି ଯେ। ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ମୁଇଁ ନାସ୍ତା କରି ସାରସି, ଆପଣମାନଙ୍କର ସାଙ୍ଗେ କଥା ହେମି। ତ ଭିଡିଓଟା ଷ୍ଟାର୍ଟ କରିଦେମା, ଚାଲୁନ୍ ଆଜିର ଭିଡିଓଟା। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଚାଲ, ପରେ କଥା ହଉଛେଁ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ। ମୁଇଁ ଏଇଟା ଆଲୁ ଅଣ୍ଡାକେ ବସେଇ ଦେସି ଆଉ ଖାଇସି, ଆଉ ତାରପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହେବି। ସୋ ଫ୍ରେଣ୍ଡସ୍, ମୁଇଁ ଏଛନିକା ନାସ୍ତା କରି ସାରଲି କହୁନ୍ ତ। ଆମର ଆଡେ କେନ୍ତା ପାଗ କରିଛେ ପୁରା ଦେଖାଉଛେଁ। ପାଗ କେନ୍ତା କରିଛେ, ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖାଉଛେଁ। ଆଉ ବର୍ଷା ବି ହଉଛେ କହୁନ୍ ତ, ମାନେ ଯେନ୍ତା ଅନ୍ଧାର କରିଥିଲା, ମୁଇଁ ଭାବୁଥିଲି କେତନି କେତେ ରୁକି ଦେବା କେଁ କହିକରି, ତ କାହିଁ ତ ଟୋଟାଲି ନି ରୁକଲା। ତ ମାନେ ବର୍ଷୁଛେ ଟିକେ ଟିକେ, ହେନ୍ତା ବେଶୀ ଆଟେ ଫେର୍ ନି ରୁକବାର କହୁନ୍ ତ। ତ ବ୍ୟାକ୍ କ୍ୟାମେରା କରୁଛେଁ, ଦେଖାଉଛେଁ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆମର ଆଡେ କେନ୍ତା ସକାଲ ଟାଇମରେ ବର୍ଷା ହଉଥାଏ ଯେ କାଣା କହେମି କହୁନ୍। ପୁରା ଖରା ଦଉଥିଲା, ଖରା ଦଉଥିଲା, ତାରପରେ ବର୍ଷା ଇ ଭାବେ ହେଲା ଯେ କାଣା କହେବି ଆଉ। ତ ମାନେ ବର୍ଷା ହେଲା କହୁନ୍ ତ, ଇଟା କମଲା ଆଉ ମୁଇଁ ଘରେ କାଣା ଗୁଟେ କରୁଥିଲି, କମି ଗଲା ବେଲେ ଇଟା ମୁଇଁ ଆସିକରି ଭିଡିଓଟା କରିଛେଁ। ଆଉ ଆଜିକା ମୁଇଁ ରାନ୍ଧିଛେଁ ଆଲୁ ଅଣ୍ଡା ତରକାରୀ, ଆପଣମାନଙ୍କୁ ଦେଖଉଛେଁ। ତ ଇଟା ଦେଖିପାରୁଥିବେ ଆଲୁ ଅଣ୍ଡା ତରକାରୀ। ତ ଅଣ୍ଡା ନା ତିନିଟା ରାନ୍ଧିଥିଲି, ବାକି ଗୁଟେଟା ନା ବିଲିଗଲା, ବିଲିଗଲା ମାନେ ସିଝାଲା ବେଲେ ଫାଟି ଯାଇଥିଲା। ତ ଆଉ ଭାତ ଆଉ ହେନ ଆଚାର ମିର୍ଚା ମୁଇଁ ରଖିଛେଁ କହୁନ୍ ତ, ସେଟା କରି ମିଶେଇକରି ଖାଇଦେମୁ। ଆଉ ଅଧିକା କିଛି ବି ନି କରବାର୍, କାହେଲେ କି ମୋର୍ ଦିହେଁ ଭଲ୍ ନିନ। ଆଉ କିନି ମାନେ ଇ ଭଏସ୍ ଓଭର୍ ଦେଲା ଟାଇମରେ ବି ମତେ ବହୁତ ମାନେ ଭଲ୍ ନି ଲାଗବାର୍ କହୁନ୍ ତ। ଆଜ୍ ଭିଡିଓ ନି ଦିଏଁ କହୁଥିଲି, କାଣା କର୍ମା କହୁନ୍ ତ, ଅଛେ ବେଲେ ସେୟାର କରିଦେସି ଆପଣମାନଙ୍କର ସାଙ୍ଗେ ଭାବଲି। ସୋ ଫ୍ରେଣ୍ଡସ୍, ମୁଇଁ ଏଛନିକା ରାନ୍ଧି ବାଢ଼ି ସାରଲି, ଆପଣମାନେ ଦେଖିଲେ। ଆଉ କାଁ କହେସନ୍ କି ଅଣ୍ଡା ଆଲୁ ତରକାରୀ ଆଉ ଭାତ କରିଦିଛେଁ କହୁନ୍ ତ। ଆଉ ବର୍ଷା ହଉଛେ ଯେ ଏଖେନ୍ ତକ୍ ବି ବର୍ଷା ନିହା କମେ, ବ୍ୟାକ୍ କ୍ୟାମେରା କରି କରି ମୁଇଁ ଦେଖେଇଦେବି ଆପଣମାନଙ୍କୁ। ତ ଝିପିର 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 ବର୍ଷା ହଉଛେ ନ। ତ ଆପଣମାନଙ୍କୁ ଦେଖଉଛେଁ, ମୁଇଁ ବାହାର ଆଡେ ଯାଉଛେଁ ଆଉ। ରାନ୍ଧି ବାଢ଼ି ତ ସାରଲି ଏଛନିକା, ଦେଖଉଛେଁ ଟିକେ, ମାନେ ଝିପିର ଝିପିର ବର୍ଷା ହଉଛେ, ଛାତ ଉପରେ ଯେନ୍ତା ପାନି ପଡୁଛେ ସେଟା ଆୱାଜଟା ଆଉଥିବା। ତ ମୁଇଁ ଦେଖଉଛେଁ, ବ୍ୟାକ୍ କ୍ୟାମେରା କରୁଛେଁ ଆପଣମାନଙ୍କୁ। ତ ସେଟା ତ ବର୍ଷା ହଉଥିଲା, ଏଇଟା କେତେ ଟାଇମର ଆଏ ଜାନିଛନ୍ ଆପଣମାନେ? ଏଇଟା ହଉଛେ ସନ୍ଧ୍ୟା ଟାଇମର କାଁ ବୋଧେ, ମୋର୍ ୟାଦ୍ ନି ଆସବାର୍ ଟିକେ। ତ ବର୍ଷା ଏନ୍ତା ହଉଥାଏ, ତ ଟିକେ ଟିକେ ବର୍ଷା ହଉଥାଏ କହୁନ୍ ତ। ଏଇଟା ପୁରା ବହୁତ ସ୍ପିଡ ଫେର୍ ପକାଲା, ଟିକେ ଟିକେ ଉପରୁ ପାଏନ୍ ପଡୁଛେ ଟା କିନି, ବହୁତ ସ୍ପିଡରେ ବି ପାଏନ୍ ପକାଲା। ତ ବେଶୀ ଭିଡିଓ ନି କରି କହୁନ୍ ତ, ମତେ ଭଲ୍ ହିଁ ନି ଲାଗବାର୍ ତ ହେଥିଲାଗି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନି ହେଲାନ ସନ୍ଧ୍ୟା ବେଲର 6:30 ହେଇଛେ କହୁନ୍ ତ। ମୁଇଁ ସନ୍ଧ୍ୟା ବି ଦେଇ ସାରଲିନ, ଏଛନି ଯାଉଛେଁ ଅଟା ଟିକେ ଚିଟକି। ଏତ୍କି ସାରା କପଡ଼ା ଲତା ଦେଖି ପାରୁଥିବେ, ସବୁ ଧୁଇବାର ଥିଲା, ଧୁଇ ସାରି କରି ଶୁଖେଇ କରି ଆନି କରି ଗଦେଇଛେଁ। କେଭେ ଇଟା ଚଉତିମି ଯେ ମତେ ତ ପୁରା କେନ୍ତା ଲାଗି ଯାଉଛେ ପୁରା। ଆଉ କିନି ଆଜକା କାଁ ହେଲେ ନି ଚଉତିବାର, ଆଜ୍ ଚଉତିବି, କାଲ୍ ଚଉତିବି ହଉଛେ, ଆଉ ନି ସତ୍ ଲାଗୁଛେ। ଆଜ୍ କାଁ ହେଲେ ନି ଚଉତିବାର, ସତ୍ କଥା କହି ଦଉଛେଁ, ଆଜକା କାଁ ହେଲେ ନି ଚଉତିବାର କହେଲେ କିନି, ମାନେ ମତେ ପୁରା ଜର୍ ଜର୍ ଲାଗୁଛେ, ତଣ୍ଟିଟା ବି ଖରଖରେଇ କରି ପୁରା ମୁଡ୍ କାନ୍ ଦୁଖେଇ ଯାଉଛେ, ସେଥିର୍ଲାଗି ବୋଲିକରି ନି ଚଉତିବାର କହୁନ୍ ତ। ତ ସେଟା ଥିଲା କଥା। ଆଉ ଦେଖୁନ୍ ଭିଡିଓଟା, ବେଶୀ ତ ହେନ୍ତା କିଛି ଖାସ୍ ନିନ, ଫିର୍ ବି ଦେଖୁନ୍ ଭିଡିଓଟା, ଭଲ୍ ଲାଗ୍ବା ହେଲେ ସବସ୍କ୍ରାଇବ୍ ଟେ ନିଶ୍ଚୟ କରିଦେବେ। ତ କାଣା କାଣା ବନଉଛେଁ ମୁଇଁ ଆପଣମାନଙ୍କୁ ଦେଖାମି କହୁନ୍ ତ, ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ। ତ ଚାଲୁନ୍ ପରେ ଫେର୍ କଥା ହେମି, ଯଦି ହେବା ହେଲେ, ମନ୍ ହେବା ହେଲେ କପଡ଼ା ଲତା ଟିକେ ଚଉତି ପକାମି କହୁନ୍ ତ, ପରେ କଥା ହଉଛେଁ। ତ ଇଟା ହଉଛେ ରାତିର୍ ଟାଇମ୍, ରାତିର୍ ଡିନରରେ ଆଜ୍ ମୁଇଁ ବନେଇଥିଲି ଛୋଲା, କାବଲି ଛୋଲା ଯେନ୍ ହ୍ୱାଇଟ୍ଟା ଆଉ ଆଲୁ କରି ତରକାରୀ, ଝୋଲ୍ କହୁନ୍ ତ, ବେଶୀ ଝୋଲ୍ ନି କି ବେଶୀ ସେଟା ନି, ଠିକ୍ ଥିଲା। ଆଉ କାବଲି ଛୋଲା ଆଲୁ କରି ତରକାରୀ କରିଛେଁ ଇଟା ଆଉ ରୁଟି। ତ ଆପଣମାନଙ୍କୁ ଦେଖଉଛେଁ ରୁଟି କେନ୍ତା, ମାନେ କେନ୍ତା କରିଛେଁ, ମାନେ କେନ୍ତା କରିଛେଁ ନି, ମାନେ କେନେ ରଖିଛେଁ ଦେଖେଇ ଦଉଛେଁ ଆପଣମାନଙ୍କୁ କହୁନ୍ ତ। ନାଇଁରେ ଭାବେ ଯେ ଜଣେ ଜଣେ ନାଇଁ ଇଟା ମାନେ ଅଲଗା, ମାନେ ଠଗୁଛନ୍ କହିକରି ଭାବସନ୍ କହୁନ୍ ତ। ତ ଇଟା ରୁଟି ଦେଖିପାରୁଥିବେ। ତ ରୁଟି ଆଉ ମଟର, ଇ ମଟର କହୁଛେଁ, ଛୋଲା ଆଲୁ ତରକାରୀ ଆଉ ଭାତ୍ ବି ଯୁଡ଼େ ଅଛେ କହୁନ୍ ତ। ତ ସତ୍ କହବାର୍କେ ଗଲେ କିନି ମୋର୍ ହଜବେଣ୍ଡକେ ଭାତ୍ ବହୁତ ପସନ୍ଦ। ତ ଇଟା କେନ୍ତା ହେଲା ଜାନିଛ, ଭାତ୍କେ ବହରେଇ କରି ନେଲି ଆଉ ରୁଟି ବି ନେଇଥିଲି କହୁନ୍ ତ। ତ କେନ୍ଟା ଖାଇବ କହିଲି ବେଲେ ଭାତ୍ ଖାଇମି କହେଲେ, ବେଲେ ରୁଟି ଖାଇବ ବେଲେ ଭାତ୍ ଦେମି କହିଲି, ଫେର୍ ରୁଟି ଗୁଟେ ଖାଇଲି ଆଉ ଫେର୍ ଭାତ୍ ଖାଇଲୁ କହୁନ୍ ତ। ତ ସେଟା ଥିଲା କଥା। ସୋ ଫ୍ରେଣ୍ଡସ୍, ମତେ ତ ପୁରା ଜର୍ ହେଇକରି କାଣା କହେମି ଆଉ ବିଲକୁଲ ହେଲେ ଭଲ୍ ନି ଲାଗବାର୍। ମୁଡ୍, ଟଣ୍ଟି, ନାକ୍ ସବୁ ଦରଦ କରୁଛି କହୁନ୍ ତ। ମୁଇଁ ଥିଲି ବେଶୀ ବେଶୀ ଭିଡ଼ିଓ ନି ବନାବାର୍। ତ ଚାଲୁନ୍ ଫ୍ରେଣ୍ଡସ୍, ଆଜି ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କରମୁ ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆଉ କପଡ଼ା ଲତା ଚଉତିମି କହୁଥିଲି, କିନ୍ତୁ ମତେ ବିଲକୁଲ ହେଲେ ଭଲ୍ ନି ଲାଗବାର୍ କହୁନ୍ ତ। ସେଥିର୍ଲାଗି ନି ଚଉତିଲି। କାଲ୍କା ଭଲ୍ ଲାଗବା ହେଲେ ଚଉତିବି ବସି ଉଠି କରି, ହେଲେ ନି ଚଉତିବ ହେଲେ ହେବା କାଁ କହୁନ୍ ତ। ଏତେ ଗଦେ ପୁରା କପଡ଼ା ଲତା ଅଛେ। ତ ଚାଲୁନ୍, ଆଜିର ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଦେଖା କରମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର୍ ଚ୍ୟାନେଲ୍ରେ କିଏ ଯଦି ନୂଆ ଅଛେ, ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୋର୍ ହଜବେଣ୍ଡ ଯାଇଛନ୍ ଡ୍ୟୁଟି ଏଛନି, 10:30 ହେଲାନ, ସେ ଆସୁଥିବେ କହୁନ୍ ତ, ଆସବେ। ତ ଚାଲୁନ୍, ଦେଖା କରମା ନେକ୍ସଟ ଭିଡ଼ିଓରେ। ଗୁଡ୍ ନାଇଟ୍, ଟାଟା।